ପର୍ପଲ୍ କଲର୍ ଗୋଟେ ଦେଖୁନ୍, ଧଡ଼ି ଡିଜାଇନ୍, ସପ୍ତାର ଡିଜାଇନଟେ। ଆର୍ ସବୁ ୟୁନିକ୍ ଡିଜାଇନ, ଖାସ୍ ଲାଗୁଛେ ଦେଖୁନ୍ କଲେକ୍ସନଟା, ଆପଣମାନେ ନେଇ ପାରବେ। 2600ରେ ଏନ୍ତା ଡିଜାଇନ ଶାଢ଼ୀଟେ ନାଇଁ ମିଲେ। କାହିଁ ନାଇଁ ମିଲେ ଦେଖୁନ୍। କାହିଁ ନାଇଁ ମିଲେ। ଯେହେତୁ ହୋଲସେଲ ଗୁଦାମ ବୋଲି। ଇଆଡ଼େ ସପ୍ତାରେ ଅଛି। ସପ୍ତାରେ ଅଛି। ସପ୍ତା ଅଛି। ସପ୍ତା ଡିଜାଇନ ଦେଖୁନ୍, ମାତ୍ର 2600 ଟଙ୍କାରେ। ତାରପରେ ଦେଖମା। ଏଟା ଗୋଟେ ନୂଆ କଲର, ନୂଆ ଡିଜାଇନରେ ଆସିଛେ। ଡବଲ ବର୍ଡରରେ। ଦେଖୁନ୍, ନୂଆ କଲର, ନୂଆ ଡିଜାଇନରେ ଡବଲ ବର୍ଡର ଦେଖୁନ୍। ଗୋଟେ ଅଲଗା ହିଁ ଲାଗୁଛେ ଦେଖୁନ୍ ଡବଲ ବର୍ଡର। ଆଫୋର୍ଡେବଲ ପ୍ରାଇସରେ। 2800। ଦେଖୁନ୍, 2800 ଟଙ୍କା ମାତ୍ର। ଏଟା ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ମାତ୍ର 2800 ଟଙ୍କାରେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀ ଦେଖୁନ୍, ଡବଲ ବର୍ଡର ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କାରେ। ପିନ୍ଧି ଦେଲେ ଦେଖୁନ୍, ପଚରି ଦେବେ କେନ ଆଣିଛୁ ବୋଲି। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଡିଜାଇନ। 2900। ମାତ୍ର? ମାତ୍ର 2900। ବିଶ୍ୱାସ ନାଇଁ ଦେଖୁନ୍, 2900 ଟଙ୍କା ଦେଖୁନ୍, ଆଁଚଲ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଶାଢ଼ୀ ଦେଖୁନ୍, 2900 ଟଙ୍କାରେ ମିଲି ଯାଉଛେ। ଦେଖୁନ୍, ଯେନ୍ ମାନେ ବଜେଟରେ ଖୋଜୁଥିଲେ ଉତ୍କଳ ଲକ୍ଷ୍ମୀ ଦେଖୁନ୍, ତାଙ୍କର ଲାଗି ଦେଖୁନ୍ ବେଷ୍ଟ କଲେକ୍ସନ, ମାତ୍ର 3500 ଟଙ୍କା ଦେଖୁନ୍, ସପ୍ତା ବାଲା ଶାଢ଼ୀ। ଆପଣ ନମ୍ବର ୱାନ୍ କ୍ୱାଲିଟି ଦେଖୁନ୍, କେତେ ବଢ଼ିଆ ଫାଇନ୍ କ୍ୱାଲିଟି ଦେଖୁନ୍, 5000, 6000 ବେଲେ ଆରାମସେ ନେବେ। ଆର୍ ରେଟ୍ ଶୁଣୁନ୍, ମାତ୍ର 3500 ଟଙ୍କା। ହୋଲସେଲ ଗୁଦାମ ରେଟ୍ ବୋଲିକରି 3500, ନାଇଲେ ବାହାରେ ପଚରାବେ ତ 3800, 900 ନେବେ। 3800, 900, 4000 ଯାକ ବି ନେଇଯିବେ। 4000। ଇ ଟାଇପର ବି ଆଉ ବି ଡିଜାଇନ ଆସିଯିବା, ଏଟା ବ୍ଲାଉଜ ୱାର୍କରେ ଆସବା। ବ୍ଲାଉଜ ପିସ୍ ୱାର୍କରେ ଆସିବା ଦେଖୁନ୍। ସେ ଚକ୍ର ଡିଜାଇନ ଦେଖୁନ୍, ଚକ୍ର ଭିତରେ ହଂସଟେ କେତେ ବଢ଼ିଆ ଡିଜାଇନ ଅଛି ଦେଖୁନ୍, ଏଟା ଦେଖୁନ୍। ଏଟା ଗୋଟେ ପିସ୍ ଆସିଥିଲା, ଏଟା ଆଉ ଗୋଟେ ପିସ୍ ଏଟା ଡବଲ ହେଇଛି ଦେଖୁନ୍, ଏଇ ଶାଢ଼ୀର ଯେତିକି ଅନଲାଇନ ବୁକିଂ ହେଇଯାଇଥିଲା। ସେଟା ସାଙ୍ଗେ ସାଙ୍ଗେ ବୁକିଂ ହେଇଯାଇଥିଲା ଦେଖୁନ୍। ଆଉ ଆଜି ବି ଯେନ୍ ମାନେ ଦରକାର ଥିଲା, ଯଦି ନା ପାଇ ଦେଖୁନ୍, ତାଙ୍କର ଲାଗି ଆସିଯାଇଛି କଲେକ୍ସନଟା। ବ୍ଲାଉଜ ୱାର୍କ ଅଛି। Blouse piece work. 6800 ମାତ୍ର। ମାତ୍ର 6800 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଯେନ୍ ବାହାରେ ପଚରାବେ 8000, 9000 କହିବେ। 8000, 9000 ଯାକ ପଡ଼ିଯିବ ଦେଖୁନ୍। ଲେକିନ୍ ଦେଖୁନ୍, ଆପଣ ତାଙ୍କଠୁ କେତେ ଶସ୍ତାରେ ମିଲୁଛେ। ଆଟାଚ୍ ଅଛି। ଏଟା ଆଟାଚ୍ ବାଲା ଦେଖୁନ୍, ଆଟାଚ୍ ବାଲା ରେୟାରେଷ୍ଟ ଦେଖବାର୍ ଲାଗି ମିଲୁଛେ ଦେଖୁନ୍। କାହିଁ ଦେଖବାର୍ ଲାଗି ନା ମିଲେ ଦେଖୁନ୍। ଏଟା ଆଟାଚ୍ ଟୋଟାଲି ପୁରା ସେ ଶାଢ଼ୀ ଯେନ୍ତା ବୁନା ହେଇଥିସି, ହେନ୍ତା ଏଟା ଟୋଟାଲି ଗୁଟେ ସାଇଡ୍ ବୁନା ହେଇଥିସି। ଏଟା ପୁରା ମ୍ୟାଚିଂ, ପୁରା ବହୁତ ହି ବଢ଼ିଆ ସୁନ୍ଦର ମ୍ୟାଚିଂ କରାହେଇଛି। ଏଟା ତାର ଓଢ଼ନିଟା, ଏଟା ତାର ଫାଇନ୍ କ୍ୱାଲିଟି, 120, 120 ନମ୍ବର ସୂତା। ବର୍ଡରଟା ଦେଖୁନ୍, ୟୁନିକ୍ ଡିଜାଇନ ଅଛି, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଦୋଳବେଦି, ଏଟା ଅଲଗ ଷ୍ଟାଇଲ ଗୁଟେ ଧଡ଼ିଟେ ଅଛି। ଦୋଳବେଦି ଅଛି। ଏଟା ଦେଖୁନ୍ ଆଁଚଲ। ଆଁଚଲ। କେତେ ବଢ଼ିଆ ଦୋଳବେଦି ଦେଖୁନ୍, ବହୁତ ହି ଫେମସ ଡିଜାଇନ, ବହୁତ ହି ବଢ଼ିଆ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଲିନ ସମ୍ବଲପୁରୀ ରୂପ ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ଟା କି ଯେ ସମ୍ବଲପୁରରେ ହୋଲସେଲ ଗୁଦାମ ସମ୍ବଲପୁରୀ ଶାଢ଼ୀର। ଆଉ ତାଙ୍କନୁ ତ ଜାଣିଥିବେ, ଆଗରୁ ବି ଭିଡିଓ ତାଙ୍କର ତିନି ଚାରିଟା ଦେଖଲାନ, ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ମାନେ ପୁରା ବହୁତ ହି ଶସ୍ତା ଦାମରେ ମିଲୁଛେ। ତାଙ୍କନୁ ଶସ୍ତା ଆପଣ କାହିଁ ଖୋଜିବେ ବେଲେ ନା ପାନ୍। ଯେନ୍ କ୍ୱାଲିଟି ଶାଢ଼ୀ ଦେଖାସନ୍ ସେଟା ନମ୍ବର ୱାନ୍ କ୍ୱାଲିଟି ଆଉ ସବୁଥିରୁ ଚିପ୍ ପ୍ରାଇସରେ ମିଲି ଯାସି। ଆପଣମାନେ ପୁରା ହୋଲସେଲ ଗୁଦାମ, ହୋଲସେଲ ଗୁଦାମ ପ୍ରାଇସରେ ଆପଣମାନେ ନେଇପାରବେ। ତାଙ୍କର ଦୁକାନର ଆଡ୍ରେସ କହି ଦଉଛେ, ସମ୍ବଲପୁର ରେଲୱେ ଷ୍ଟେସନ ଯେନ୍ ଅଛେ, ସମ୍ବଲପୁର ରେଲୱେ ଷ୍ଟେସନ ଯେନୁ ଆପଣ ଜିଏମ୍ କଲେଜ ରାସ୍ତା ଯେନ୍ ଚେରୁଆପଡ଼ା ପଡ଼ବା ମଝିନୁ, ଆଉ ସମ୍ବଲପୁର ରେଲୱେ ଷ୍ଟେସନ ଜଷ୍ଟ 100 ମିଟର ବି ନା ହୁଏ, ପୁରା ପାଖେ ଲାଗି ଅଛେ। ଆପଣମାନେ ରେଲୱେ ଷ୍ଟେସନ ପାଖେ ୱାକିଂ ଡିଷ୍ଟାନ୍ସରେ ଅଛେ, ଆପଣମାନେ ଆସିକରି ଦୁକାନ ଦିଶୁଛି ଦେଖୁନ୍, ଭୁବନେଶ୍ୱର ସୋନପୁର ଦେଖୁନ୍, ଇଟା ଆମର ଇଣ୍ଟରସିଟି ଏକ୍ସପ୍ରେସ ଦେଖୁନ୍, ଇଟା ଆସୁଛେ। ଆଉ ଆଜି ବର୍ଷା ବି ବହୁତ ବର୍ଷୁଛେ। ଆଉ ଦେଖୁନ୍ ତାଙ୍କର ଦୁକାନ ଇଟା ଭିଉଟା କିଛି ଏନ୍ତା ପ୍ରକାର ଦେଖବାର୍ ଲାଗି ପାଇବେ, ପୁରା ଫ୍ରଣ୍ଟରେ ହିଁ ଅଛେ। ଆପଣମାନେ ଟ୍ରେନରେ ବି ଯଦି ଯାଉଛନ୍ ବେଲେ ଦିଶୁଥିବା ଦେଖୁନ୍, ଟ୍ରେନ୍ ଭିତରୁ ବି ଦେଖୁନ୍ ଯାତ୍ରୀମାନେ ଦିଶୁଛନ୍ ବି। ଆପଣମାନେ ଦେଖୁନ୍ ଏତ୍କି ପାଖେ ହିଁ ଅଛେ, ଜଷ୍ଟ ରେଲୱେ ଷ୍ଟେସନରୁ 50ରୁ 100 ମିଟର ନା ହେ କମ୍ପ୍ଲେକ୍ସ ମାନେ ଲାଗିଛେ, କମ୍ପ୍ଲେକ୍ସ ମାନକୁ ଇଟା ଆସିଯିବେ। ଦେଖୁନ୍ କେତେ ବଢ଼ିଆ ସୁବିଧା ଅଛେ, ଆପଣମାନେ ଆସିକି ଦେଖୁନ୍ ତାଙ୍କର ଦୁକାନେ ପହଞ୍ଚି ଯିବେ। ଦୁକାନକେ ତାଙ୍କର ପହଞ୍ଚି ବେଲେ କଲେକ୍ସନ କିଛି ଏନ୍ତା ହିସାବେ ଦେଖବାର୍ ଲାଗି ପାଇବେ। ଦେଖୁନ୍ ହ୍ୟାଙ୍ଗିଂ କରାହେଇଛେ କେତେ ବଢ଼ିଆ ବଢ଼ିଆ କୁର୍ତ୍ତି ମାନେ, ଇଆଡ଼େ ଦେଖୁନ୍ ଶାଢ଼ୀ ମାନେ ବି ଅଛେ। ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍ ସବୁ ଶାଢ଼ୀ ମାନେ ସଜେଇକି ରଖିଦେଇଛନ୍। ଇଆଡ଼େ ବି ଦେଖୁନ୍ ସବୁ ପ୍ରକାରର କଲେକ୍ସନ ଗୁଟେ ଦୁକାନେ ଆଭେଲେବଲ ଅଛେ। ଇଆଡ଼େ ବି ଦେଖୁନ୍ ପୁରା ଶାଢ଼ୀର ଭଣ୍ଡାର, ପୁରା ହୋଲସେଲ ଗୁଦାମ, ହୋଲସେଲ ଗୁଦାମରେ ଆପଣମାନେ ହୋଲସେଲ ପ୍ରାଇସରେ ନେଇପାରବେ। ଦେଖୁନ୍ ଇଆଡ଼େ ପେଚୱାର୍କର ବି କଲେକ୍ସନ, ପେଚୱାର୍କର ବି ବହୁତ ଡିମାଣ୍ଡ। ଇଆଡ଼େ ବି ଦେଖୁନ୍ ଏ ଆମର ବେଡସିଟ୍ ମାନେ ବି ଆଭେଲେବଲ ଅଛେ। ଇଆଡ଼େ ବି ଦେଖୁନ୍ ଆମର ଇ ଶାଢ଼ୀ ମାନେ ବି ଆଭେଲେବଲ ଅଛେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ପାଟ ଶାଢ଼ୀ ମାନେ ବି ହ୍ୟାଙ୍ଗିଂ କରାହେଇଛେ, କଟନ ଶାଢ଼ୀ ମାନେ, ପୁରା A to Z Sambalpuri ହ୍ୟାଣ୍ଡଲୁମର ଯାହା ଦରକାର ଆପଣମାନେ ଇ ଗୁଟେ ଦୁକାନ ଦେଖବାର୍ ଲାଗି ପାଇବେ। ଦେଖୁନ୍ କେତେ ବଢ଼ିଆ ବେଷ୍ଟ ଦୁକାନଟେ, ଆପଣମାନେ ଆସିକରି ବହୁତ ହି ଶସ୍ତା ଦାମରେ ନେଇପାରବେ। ତ ଯାଉ ଓନର ନୁ ପଚରାମା। ତ ଫେର୍ କେ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ତ ଆପଣଙ୍କର ନାଁ, ଆଉ ଦୁକାନର ଆଡ୍ରେସ ଆଉ ଦୁକାନ କେନ୍ ଜାଗାନ ଅଛେ ଟିକେ କହିଦଉନ୍। ମୋର୍ ନାଁ ଦୀପିକା ମେହେର। ଆମର୍ ହୋଲସେଲ ଗୁଦାମଟା ଅଛେ ଚେରୁଆପଡ଼ା ଛକରେ, ଯେନ୍ଟା କି ରେଲୱେ ଷ୍ଟେସନରୁ ଜିଏମ୍ କଲେଜ ଗଲା ରାସ୍ତାରେ ପଡ଼ସି। ରେଲୱେ ଷ୍ଟେସନରୁ 50 ମିଟର ଚାଲି ଚାଲି ଆସିଲେ ବି ଚଲବା। ଚାଲି ଚାଲି ଆସିଲେ ବି ଚଲବା। ଆଉ ଯେନ୍ ମାନେ ବି ଜାନି ବି ନା ପାରବେ, ଯଦି ଆଉ ଦୁରିଆନୁ ବେଲେ ତାଙ୍କର ନମ୍ବର ଯେନ୍ ଦିଆ ହେଇଛି, କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ବତେଇ ଦେବେ, କେନ୍ତେ ଆସବେ, କାଣା ଆସବେ ବୋଲି। ଲୋକେସନ ବି ଲୋକେସନ ବି ପଠେଇ ଦିଆହେବା। ଆଉ ଯଦି ବି ଆପଣ ଆସି ନା ପାରନ୍, ଦୁରିଆନୁ ଦେଖୁଛନ୍, ଇ ଯେନ୍ସି ଶାଢ଼ୀ ବି ଦେଖା ହେବା ଆଗକେ, ସ୍କ୍ରିନଶଟ କରବେ, ଉପରେ ଯେ ନମ୍ବର ଅଛେ, ହ୍ୱାଟ୍ସଆପ୍ ନମ୍ବର ହେ ତାଙ୍କର, ସେ ହ୍ୱାଟ୍ସଆପ୍ ନମ୍ବରରେ ଆପଣ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ଆଉ ବହୁତ ଲୋକ ଅନଲାଇନ ମଗଉଛନ୍, ଯେତ୍କି ଅନଲାଇନ ମଗଉଛନ୍, ଭିଡିଓ ଛାଡ଼ଲା ମାତ୍ରକେ ଷ୍ଟକ୍ ପୁରବାର ନେ ଆପଣମାନେ ବି ଅନଲାଇନ ମଗେଇ ପାରବେ। ତ ଏଟା ହେଲା ପ୍ରୋସେସ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ 2600, 2700ରୁ ଷ୍ଟାର୍ଟ କରିକି 8000, 9000 ତକ୍ ଦେଖମା। ସବୁ ପ୍ରକାର ସମ୍ବଲପୁରୀ ଶାଢ଼ୀ ମାନେ ଦେଖମା। ତ ଯାଉ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। କେନ୍ କଲେକ୍ସନ ଦେଖମା? ଅରେଞ୍ଜ କଲରରେ ଦେଖମା। 2500 ରେଞ୍ଜରେ। ଅରେଞ୍ଜ କଲର ଦେଖମା, 2500 ରେଞ୍ଜରେ ଅଛେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଅଛେ। ମେହେନ୍ଦି କଲର ଧଡ଼ି ଆଞ୍ଚଲ, ଅରେଞ୍ଜ କଲର ଅଛେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ତାର ଦାମ କାଣା ଆସବା? 2500 ମାତ୍ର। ମାତ୍ର? ମାତ୍ର 2500। ମୁଇଁ 3000 କି 3200 ହେଇଥିବା ବୋଲି ଦେଖୁନ୍, 2500 ଟଙ୍କାରେ ଦେଖୁନ୍, କ୍ୱାଲିଟି ଦେଖୁନ୍ ଶାଢ଼ୀର, ବହୁତ ହି ସୁନ୍ଦର ଲାଗୁଛେ, ଖାସ୍ ଲାଗୁଛେ। ଦେଖୁନ୍, ମାତ୍ର 2500 ଟଙ୍କା। ଆପଣମାନେ ଏଟା ଅନଲାଇନ୍ ବି ମଗେଇ ପାରବେ, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ ବୁକିଂ କରବେ, କି ତାକର ଦୁକାନକେ ବି ଆସି ପାରବେ। ତାରପରେ ଦେଖମା। ଇତାର ବହୁତ ଅର୍ଡର ଆସିଥିଲା, ରାମା ଗ୍ରୀନ। ସବୁ ଷ୍ଟକ୍ ଆଉଟ୍ ହେଇଯାଇଥିଲା। ଫେର୍ ଆଇଛେ ଦେଖୁନ୍, ନୂଆ ଷ୍ଟକ୍। ଏଟା ରାମା ଗ୍ରୀନ କଲରରେ ବ୍ଲୁ ଧଡ଼ି ଆଞ୍ଚଲରେ ଅଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ହୋଲସେଲ ଗୁଦାମ, ହୋଲସେଲ ଗୁଦାମରେ ପ୍ରାଇସ୍ ପାଇବେ ଏଟା। ଏଟା 2750। କେତେ କହେଲେ? 2750। 2750 ଟଙ୍କାରେ ଦେଖୁନ୍, ଆପଣମାନେ ଯେନ୍ମାନେ ମଗାବାର ଲାଗି ଚାହୁଁଛନ୍, ମଗେଇ ପାରବେ। ମାତ୍ର 2750, ହୋଲସେଲ ଗୁଦାମ, ସମ୍ବଲପୁରୀ ରୂପ, ଯେନ୍ଟା କି ଅଛେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଚେରୁଆପଡ଼ା ଯେନ୍ ଅଛେ, ସେ ଚେରୁଆପଡ଼ାରେ ହିଁ ଦୁକାନ ଅଛେ। ଏଠି ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। 2850। 2850 ଟଙ୍କା। ସବୁ ହୋଲସେଲ ରେଟ୍, ହୋଲସେଲ ଗୁଦାମ ରେଟ୍ ପଡ଼ବା। ହୋଲସେଲ ରେଟ୍, ହୋଲସେଲ ଗୁଦାମ ରେଟ୍ ବୋଲି ଆପଣଙ୍କୁ ଏତ୍କି ଶସ୍ତାରେ ମିଲୁଛେ, ନା ତ ଏଟା ଆପଣମାନେ ଅଧିକା ରେଟ୍ରେ ଘିନବେ। ହୋଲସେଲ ଗୁଦାମ ବୋଲି ଦେଖୁନ୍, ଆପଣଙ୍କୁ ପୁରା ଶସ୍ତା ଦାମରେ ମିଲି ଯାଉଛେ। ସମ୍ବଲପୁରୀ ରୂପ, ବହୁତ ହି ଜଣାଶୁନା, ବହୁତ ହି ଫେମସ୍ ସମ୍ବଲପୁରୀ ଶାଢ଼ୀ ଦୁକାନ। ଆପଣମାନେ ଆସଲେ ସମ୍ବଲପୁରରେ ତାଙ୍କର ଦୁକାନ ଅଛେ, ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇ ପାରବେ। ତାରପରେ ଦେଖୁନ୍, ପରଭା ଡିଜାଇନରେ ଅଛେ, ଡବଲ ଧଡ଼ିରେ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପରଭା ଡିଜାଇନର ଡବଲ ବର୍ଡର। ଏଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ପରଭା ଡିଜାଇନ, ଆଉ ବଡି ବି ଦେଖୁନ୍ ପରଭା ଡିଜାଇନ। ଆଉ କେତେ ବଢ଼ିଆ ସୁନ୍ଦର ଦିଶୁଛେ। କମ୍ ଦାମିକିଆ ଶାଢ଼ୀ ହେଲେ ବି ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଡବଲ ବର୍ଡରରେ ଅଛେ। ଡବଲ ବର୍ଡର ଦେଖୁନ୍। ଏଟା ସିଙ୍ଗଲ ବର୍ଡରରେ ଆସିଥିଲା, ସିଙ୍ଗଲ ବର୍ଡରରେ ବହୁତ ଅର୍ଡର କରିଥିଲେ, ଏଟା ଡବଲ ବର୍ଡରରେ ଆସିଛେ। 3000। 3000 ଟଙ୍କା ଦେଖୁନ୍। ସିଙ୍ଗଲ ବର୍ଡରର ବି, ଡବଲ ବର୍ଡରର ବି ଦେଖୁନ୍ ଶାଢ଼ୀ ମାତ୍ର 3000 ଟଙ୍କାରେ ମିଲି ଯାଉଛେ। ଆପଣମାନେ ଆସିକି ଦେଖୁନ୍ କେତେ ବଢ଼ିଆ ଦୁକାନରେ ଆପଣମାନେ କେତେ କମ୍ କମ୍ ଦାମରେ ତାର ଡବଲ ପିସ୍ କହେଲେ ବି ମିଲିଯିବା। ଯୁଡ଼ା କହେଲେ ବି ଯେନ୍ଟା ବି ସବୁ ଯେନ୍ସି ଶାଢ଼ୀ ଯୁଡ଼ା ଯୁଡ଼ା କହେଲେ ବି ମିଲିଯିବା। ଦେଖୁନ୍, ପ୍ରାୟ ସବୁ ଯୁଡ଼ା ଯୁଡ଼ା ଆଭେଲେବଲ୍ ଥିସି। ଆଉ ଯେନ୍ ଶାଢ଼ୀ ଦେଖୁଛନ୍, ଏଇଟା ସୋରୁମ୍ ହେ, ଆଉ ସୋରୁମ୍ର କ୍ୱାଲିଟି ଜାନିଥିବେ, ପୁରା ମେଣ୍ଟେନ୍ କରି ରଖୁଛନ୍। ବେଷ୍ଟ ବେଷ୍ଟ ଶାଢ଼ୀ ଦେଖୁନ୍, ଆପଣଙ୍କର ଲାଗି ହୋଲସେଲ୍ ଗୁଦାମ ପ୍ରାଇସ୍ରେ ଏଇ ଶାଢ଼ୀ ମାନେ ଦେଇ ଦଉଛନ୍। ଦେଖୁନ୍, ସୋରୁମ୍ ନୁ। ଏଇଟା ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍, ୟେଲୋ କଲର୍ରେ ଅଛେ। ଏଟା ରେଟ୍ଟା 2800 ଆସବା। ଏଟା 2800 ଟଙ୍କାରେ ମିଲିଯିବା। ୟେଲୋ ଆଉ ମେରୁନ୍ କଲର୍। ୟେଲୋ ଆଉ ମେରୁନ୍ କଲର୍ କମ୍ବିନେସନ୍ ଅଛେ, ମାତ୍ର 2800 ଟଙ୍କାରେ ମିଲିଯିବା। ତାରପରେ ଦେଖମା। ଏଟା ଦେଖୁନ୍, 2600 ରେଞ୍ଜରେ। ଦେଖୁନ୍, 2600 ରେଞ୍ଜରେ ପର୍ପଲ୍ କଲର୍ର ଗୁଟେ ଦେଖୁନ୍, ଧଡ଼ି ଡିଜାଇନ୍, ସପ୍ତାର ଡିଜାଇନଟେ। ଆର୍ ସବୁ ୟୁନିକ୍ ଡିଜାଇନ, ଖାସ୍ ଲାଗୁଛେ ଦେଖୁନ୍ କଲେକ୍ସନଟା, ଆପଣମାନେ ନେଇ ପାରବେ। 2600ରେ ଏନ୍ତା ଡିଜାଇନ ଶାଢ଼ୀଟେ ନାଇଁ ମିଲେ। କାହିଁ ନାଇଁ ମିଲେ ଦେଖୁନ୍। କାହିଁ ନାଇଁ ମିଲେ। ଯେହେତୁ ହୋଲସେଲ୍ ଗୁଦାମ ବୋଲି। ଇଆଡ଼େ ଫେର୍ ସପ୍ତାରେ ଅଛି। ସପ୍ତା ଫେର୍ ଅଛି ଦେଖୁନ୍। ସପ୍ତା ଅଛି। ସପ୍ତା ଡିଜାଇନ ଦେଖୁନ୍, ମାତ୍ର 2600 ଟଙ୍କାରେ ପୁରା ସୁନ୍ଦର ଅଛେ କଲେକ୍ସନଟା। ତାର ଯୁଡ଼ା କହେଲେ ବି ମିଲିଯିବା। ତାର ଯୁଡ଼ା କହେଲେ ବି ମିଲିଯିବା। ଆପଣମାନେ ଦେଖୁନ୍, ଯାହାକୁ ପସନ୍ଦ ଲାଗୁଛେ ଆପଣ ଅନଲାଇନ୍ ବି ମଗେଇ ପାରବେ, ସ୍କ୍ରିନଶଟ କରିକି ଉପରେ ଦେଇଥିବା ନମ୍ବରରେ। ତାରପରେ ଦେଖମା। ଏଟା ବି ହେଇ ରେଞ୍ଜରେ। ଆପଣମାନେ ଦେଖୁଛନ୍ ସମ୍ବଲପୁରୀ ରୂପ। ସବୁ ନୂଆ ଖୁଲା ହଉଛେ ଶାଢ଼ୀ ଦେଖୁନ୍। ଶାଢ଼ୀ ଦେଖୁନ୍, ଇହାନି କେନ୍ସି ଷ୍ଟକ୍ ନାଇଁ ଥାଏ, ମାନେ ସବୁ ନୂଆ ଖୁଲା ହଉଛେ। ଯେନ୍ଟା ପହଞ୍ଚି ଯାନି, ତାକର ତ ଜାନିଥିବେ ବୁଧବାର ଦିନ ସବୁ ଷ୍ଟକ୍ ପହଞ୍ଚି ଯାସି। ଆପଣମାନେ ଯଦି ବୁଧବାର ଦିନ ସନ୍ଧ୍ୟା ଯାକେ ଆଉଛନ୍ କି ଗୁରୁବାର ଦିନ ସକାଲୁ ଆଉଛନ୍ ବେଲେ ବି ସବୁ ନ୍ୟୁ ନ୍ୟୁ ଷ୍ଟକ୍ ଦେଖବାର୍ ଲାଗି ପାଇବେ। ବେବି ପିଙ୍କରେ ଅଛେ, ଗ୍ରୀନ କଲର ଧଡ଼ି ଆଁଚଲ। ଏ ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା। ଏଟା 2750। 2750 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ଆପଣମାନଙ୍କୁ ତ ସ୍ପିଡରେ ଦେଖେଇ ଦଉଛୁ। ଆପଣମାନେ ଯଦି ଅନଲାଇନ୍ ଅର୍ଡର କରବାର ଅଛେ, ଏଟାର ପୁରା ଫଟୋଟା ମାଗଲେ ବି ଆପଣଙ୍କୁ ଦେଇ ଦିଆ ହେବା। ସବୁ ନୂଆ ଷ୍ଟକ୍ ଆସିଛି। ଜଷ୍ଟ ଖୁଲା ହଉଛି ଏବେ। ଏଟା ଦେଖୁନ୍, ସବୁ ନୂଆ ନୂଆ ଦେଖୁନ୍ ଏଟା। ଇ ଶାଢ଼ୀ ବି ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାସି, ଯାହାର ବୁକିଂ କରବାର ହେବା ଜଲଦି କର। ଜଲଦି ବୁକିଂ କରିବେ। ଦେଖୁନ୍, ଏଟା ଛାଡ଼ଲା ମାତ୍ରକେ ପୁରା ଆଉଟ୍ ଅଫ୍ ଷ୍ଟକ୍ ହେଇଯିବା, ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍ ଏଟା। ଦେଖୁନ୍। ବହୁତ ସୁନ୍ଦର କଲର, ମାନେ କମ୍ବିନେସନରେ ଅଛେ, ଅରେଞ୍ଜ ଆଉ ମେହେନ୍ଦିରେ। ମେହେନ୍ଦିରେ ଅଛେ ଦେଖୁନ୍। 2800, ମାତ୍ର 2800ରେ। ଦେଖୁନ୍, 4000, 4500 ବାଗି ଦିଶୁଛେ ଶାଢ଼ୀ, ଲେକିନ୍ ଦେଖୁନ୍, 2800 ଟଙ୍କା, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ କମ୍ କମ୍ ଦାମରେ। ତାର ଅରେଞ୍ଜରେ ଆଉ ବ୍ଲୁରେ ବି ଆସିଯିବା। ଅରେଞ୍ଜରେ ବି ଆସିଯିବା, ବ୍ଲୁରେ ଆସିଯିବା, ଯାହାକୁ ଯେନ୍ କଲର ପସନ୍ଦ, ସ୍କ୍ରିନଶଟ କରି ଟିକ୍ ମାରି କରି ପଠାବେ ଯେ ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ତାରପରେ ଦେଖମା ଲକ୍ଷ୍ମୀ ପାଦର ଡିଜାଇନଟେ, ଚଉଡ଼ା ଧଡ଼ି ଟାଇପର ଡିଜାଇନ ଅଛେ। ଦେଖୁନ୍ ଲକ୍ଷ୍ମୀ ପାଦ ଶାଢ଼ୀ, ଏଦି ବ୍ଲାଉଜ ପିସ୍ ବି ଆସବା ନାଇଁ? ନାଇଁ, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ନା ଆସେ। ଏଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ ଆଉ ବଡିଟା। 2800। ଦେଖୁନ୍, ମାତ୍ର 2800 ଟଙ୍କା। ଦେଖୁନ୍ ଲକ୍ଷ୍ମୀ ପାଦ ଶାଢ଼ୀ। ଯୁଡ଼ା କହେଲେ ମିଲିଯିବା। ଏଟା ଯୁଡ଼ା କହେଲେ ମିଲିଯିବା। କ୍ୱାଲିଟି ଦେଖୁନ୍, ପୁରା ଫାଇନ୍ କ୍ୱାଲିଟି, କଲର କଣ୍ଟ୍ରାଷ୍ଟ ଦେଖୁନ୍ କେତେ ଆସୁଛେ। ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା ଗୁଟେ ନୂଆ କଲର, ନୂଆ ଡିଜାଇନରେ ଆସିଛେ। ଡବଲ ବର୍ଡରରେ। ଦେଖୁନ୍, ନୂଆ କଲର, ନୂଆ ଡିଜାଇନରେ ଡବଲ ବର୍ଡର ଦେଖୁନ୍। ଗୁଟେ ଅଲଗା ହିଁ ଲାଗୁଛେ ଦେଖୁନ୍, ଡବଲ ବର୍ଡର, ଆଫୋର୍ଡେବଲ ପ୍ରାଇସରେ। 2800। ଦେଖୁନ୍, 2800 ଟଙ୍କା ମାତ୍ର। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ମାତ୍ର 2800 ଟଙ୍କାରେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଦେଖୁନ୍, ଡବଲ ବର୍ଡର ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କାରେ ମିଲି ଯାଉଛେ। ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ଆଉ ହୋଲସେଲ୍ ଗୁଦାମ ପୁରା ରେଲୱେ ଷ୍ଟେସନ ପାଖେ ଅଛେ। ଆପଣମାନେ ଯଦି ଆଉଛନ୍ ବେଲେ ତାଙ୍କର ଯେ ନମ୍ବର ଦିଆଯାଇଛେ, କଲ୍ କରବେ, ଆପଣଙ୍କୁ ରାସ୍ତାଘାଟ ବତେଇଦେବେ। ନାଇଁ ତ ଆପଣମାନେ ଏଟା ବି 2800 ରେଞ୍ଜ। 2800 ଟଙ୍କା। ଯେନ୍ମାନେ ଜାନିଛନ୍ ଦେଖୁନ୍, ସମ୍ବଲପୁର ରେଲୱେ ଷ୍ଟେସନରୁ ଚେରୁଆପଡ଼ା ଆମର ଜିଏମ୍ କଲେଜ ରାସ୍ତା, ହେ ରାସ୍ତାରେ ହିଁ ବାଟେ ବାଟେ ଦୁକାନ ଅଛେ। ଇ ଟାଇପର କଲେକ୍ସନ ତ ଆଉ ବି ମିଲିଯିବା। ଯେନ୍ଟା କେତେଟା ମୁଇଁ ବାଛିକି ଦେଖେଇ ଦଉଛେଁ ଡିଜାଇନ। ସିଲେକ୍ଟିଭ କଲେକ୍ସନ ଦେଖା ହଉଛେ, ଆପଣମାନେ ଦୁକାନକେ ଭିଜିଟ କରବେ ବେଲେ, ସପକେ ଭିଜିଟ କରବେ ବେଲେ ଆଉ ବି ଅଛେ, ଦେଖି ପାରବେ। ଏଟା ପୁରା ଡିପ୍ ରେଡ୍ କଲରରେ ଅଛେ। ଏଟା 2650। 2650 ଟଙ୍କା ପଡ଼ବା, ଡିପ୍ ରେଡ୍। ଆଉ ବଡି ଦେଖୁନ୍, 2650 ଟଙ୍କା ମାତ୍ର। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଡିପ୍ ରେଡ୍। ଲମ୍ବା ଚଉଡ଼ା ବି ଆସବା। ଲମ୍ବା ଚଉଡ଼ା ବି ବଢ଼ିଆ ଆସବା ଏଟା। କେତେ ଲାଗୁଛେ ଦେଖୁନ୍, ଖାସ୍ ଲାଗୁଛେ କଲେକ୍ସନଟା। ଏତାର ବି ଯୁଡ଼ା ମିଲିଯିବା। ଏତାର ବି ଯୁଡ଼ା ଯୁଡ଼ା ମିଲିଯିବା ଦେଖୁନ୍। ତାରପରେ ଦେଖମା। 2750। 2750 ଟଙ୍କା ପଡ଼ବା ଦେଖୁନ୍, ଲାଇଟ୍ କଲର ଅଛେ, ରାମା ଗ୍ରୀନ୍ ଲାଇଟ୍ କଲର, ବ୍ଲୁ ଧଡ଼ି ଆଞ୍ଚଲ। କ୍ୱାଲିଟି ଲାଗୁଛେ ଦେଖୁନ୍ ଶାଢ଼ୀଟା, ଜବରଦସ୍ତ ଲାଗୁଛେ କଲେକ୍ସନଟା। 2750। ଏଇଟା ବି ଦେଖୁନ୍, ମାତ୍ର 2750 ଟଙ୍କାରେ ଆପଣମାନେ ନେଇପାରବେ ସମ୍ବଲପୁରୀ। ସବୁ ନୂଆ ଓପନ ହଉଛେ ଦେଖୁନ୍। ସବୁ ନୂଆ ନୂଆ ଦେଖୁନ୍, ଇହାନି ସୂତା ଖୁଲା ହଉଛେ ଆପଣଙ୍କର ସାମ୍ନାରେ ଦେଖୁନ୍, ଭିଡିଓର ସାମ୍ନାରେ ଏଟା ଖୁଲା ହଉଛେ। ଆପଣମାନେ ଦେଖୁନ୍, ଏତ୍କି ବଢ଼ିଆ, ଏତ୍କି ଫ୍ରେଶ କଲେକ୍ସନ, ଆସିକି ତାଙ୍କର ଦୁକାନୁ ବି ନେଇପାରବେ କି ଅନଲାଇନ ବି ମଗେଇ ପାରବେ। ଆଗକେ ତ ଜାନୁଛନ୍ ରଥଯାତ୍ରା ହଉଛେ, ସମ୍ବଲପୁରୀ ଦିନ ହଉଛେ, ତାରପରେ ନୂଆଖାଇ ବି ଆସବା। ଇହାନି ଆପଣମାନେ ରଖିଥଉନ୍ ଯେ ପୁରା ଶସ୍ତା ପଡ଼ବା, ବେଷ୍ଟ ଟାଇମ୍ ହେ। 2600। 2600 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ହୋଲସେଲ୍ ଗୁଦାମ ପ୍ରାଇସ୍ ଦେଖୁନ୍, ତାକର୍ ନୁ ଶସ୍ତା ଯେନ୍ ଶାଢ଼ୀ ଦେଖୁନ୍ ନା କାହିଁ ନା ପାନ୍, ଏଇ କ୍ୱାଲିଟିର ଶାଢ଼ୀ ଆପଣ କାହିଁ ନା ପାନ୍। ପୁରା ସୋରୁମ୍ କ୍ୱାଲିଟି ଦେଖୁନ୍, କ୍ୱାଲିଟିରେ ପୁରା ନମ୍ବର 1 କ୍ୱାଲିଟି ମେଣ୍ଟେନ୍ କରିଛନ୍ ଦେଖୁନ୍। ତାରପରେ ଦେଖମା ଉତ୍କଳ ଲକ୍ଷ୍ମୀର ଡିଜାଇନ ଦେଖୁନ୍, ବଜେଟରେ ଆସବା ଏଟା। ପିନ୍ଧିଥିବେ ବେଲେ ଦେଖୁନ୍, ପଚରୁଥିବେ କିନ ଆଣିଛୁ ବୋଲି। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଉତ୍କଳ ଲକ୍ଷ୍ମୀ ଡିଜାଇନ। 2900। ମାତ୍ର? ମାତ୍ର 2900। ବିଶ୍ୱାସ ନାଇଁ ଦେଖୁନ୍, 2900 ଟଙ୍କା ଦେଖୁନ୍, ଆଞ୍ଚଲ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଶାଢ଼ୀ ଦେଖୁନ୍, 2900 ଟଙ୍କାରେ ମିଲି ଯାଉଛେ ଦେଖୁନ୍। ଯେନ୍ ମାନେ ବଜେଟରେ ଖୋଜୁଥିଲେ ଉତ୍କଳ ଲକ୍ଷ୍ମୀ ଦେଖୁନ୍, ତାଙ୍କର ଲାଗି ଦେଖୁନ୍ ବେଷ୍ଟ କଲେକ୍ସନ, ମାତ୍ର 2900 ଟଙ୍କା ଦେଖୁନ୍ ଉତ୍କଳ ଲକ୍ଷ୍ମୀ। ଏଟା 3500, 4000 ବେଲେ ବି ଜଣେ ଆରାମସେ ନେବେ ଦେଖୁନ୍, ତାଙ୍କର ଦୁକାନେ ମାତ୍ର 2900 ଟଙ୍କାରେ ମିଲି ଯାଉଛେ। ଏଟା ଡବଲ ବର୍ଡରରେ ଆସବା। ଡବଲ ବର୍ଡର ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ, ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ପ୍ରିମିୟମ ଦିଶୁଛେ କଲେକ୍ସନଟା। ଆର୍ ଖାସ୍ ଲାଗୁଛେ ଦେଖୁନ୍ କଲେକ୍ସନଟା ଆପଣମାନେ। 2950। ଦେଖୁନ୍, 2950ରେ ଦେଖୁନ୍ ଏନ୍ତା ଡବଲ ବର୍ଡର ଖୋଜୁଥିବେ, ଏତ୍କି ଶସ୍ତାରେ ଏନ୍ତା ରେଟ୍ରେ କାହିଁ ନା ପାନ୍। ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ଆପଣମାନେ ଦେଖୁନ୍, ହୋଲସେଲ୍ ଗୁଦାମ, ହୋଲସେଲ୍ ଗୁଦାମ ପ୍ରାଇସରେ ଆପଣମାନେ ନେଇ ପାରବେ। ଇ କଲେକ୍ସନ ମାନେ ଆମକୁ 10 ଦିନ, 12 ଦିନ ପରେ ଯଦି ଖୁଜବେ ବେଲେ ନାଇଁ ମିଲେ। ନାଇଁ ମିଲେ ଦେଖୁନ୍। ଇହାନି ଦେଖୁନ୍ ମିଲି ଯାଉଛେ ଆପଣଙ୍କର ଲାଗି ଦେଖୁନ୍, ଏ ବେଷ୍ଟ ଟାଇମ୍ ହେ ଘିନବାର୍ ଲାଗି, ଶସ୍ତା ବି ଅଛେ, ଶସ୍ତା ଦାମରେ ଆପଣମାନେ ନେଇ ପାରବେ। ଆଉ ପଛକେ ତ ଜାନୁଛନ୍ କେତେ ଡିମାଣ୍ଡ ବଢ଼ବା। ବ୍ଲାଉଜ ପିସ୍ ଅଛେ। ଏଟା ବ୍ଲାଉଜ ପିସ୍ ବି ଆସିଯିବା ଶାଢ଼ୀ। ପିସ୍ ବାଲା। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଲାଗୁଛେ ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍, ସ୍ୱସ୍ତିକ ଡିଜାଇନର ଅଛେ ଆଞ୍ଚଲ ଆଉ ବଡି ଦେଖୁନ୍, ଏଟାର ଦାମ? 3600। 3600 ଟଙ୍କା ୱିଥ୍ ବ୍ଲାଉଜ ପିସ୍ ଦେଖୁନ୍। ଧଡ଼ି ବାଲା। ତାରପରେ ଦେଖମା କଲେକ୍ସନ। ଏଟା ବି ଦେଖୁନ୍ କେତେ ବଢ଼ିଆ କଲେକ୍ସନଟେ। 3000। 3000 ଟଙ୍କା ଦେଖୁନ୍, ହରିଣ ଡିଜାଇନଟେ ଅଛେ। ଏଟା ବି ଦେଖୁନ୍, ଇ ଲାଇନିଂ ବାଲା ଡିଜାଇନ ବହୁତ ହି ଚଲସି। ଏଟା ଭିଡିଓ ଛାଡ଼ଲା ମାତ୍ରକେ ପହଲା ବୁକିଂ ହେଇଯିବା ସବୁ କଲେକ୍ସନ ମାନେ। ଆର୍ ଯେନ୍ ମାନେ ବି ଦେଖୁଛନ୍, ଅନଲାଇନ ବୁକିଂ କରବାର୍ ଲାଗି ଚାହୁଁଛନ୍, ତ ପୁରା ଫଟୋ ମାଗବେ, ପୁରା ଫଟୋ ଭିଡିଓ ଆପଣଙ୍କୁ ଦେଇ ଦିଆହେବା। ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗାବେ, 3ରୁ 4 ଦିନ ଭିତରେ ଆପଣଙ୍କର ଘର ଯାଏ। ସବୁ ତ ଖୁଲିକି ଦେଖେଇ ନାଇଁ ହୁଏ, ମୁଇଁ ଦେଖେଇ ଦଉଛେ ଡିଜାଇନ ମାନେ, ଯାହାକେ ଯେନ୍ଟା ଦରକାର ମତେ ଫୁଲ ଫଟୋ ମାଗିଦେବେ। ଫୁଲ ଫଟୋଟା ମାଗିଦେବେ, ଆପଣଙ୍କୁ ପୁରା ଫଟୋଟା ବି। ଆସିବା 3000। 3000 ଟଙ୍କା। 2850। ଏ ଦେଖୁନ୍, 2850 ଟଙ୍କା। ଇ ଯେନ୍ ଯେନ୍ଟା ଦରକାର ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ଯାହାକୁ ଯେନ୍ଟା ଫଟୋ ଦରକାର କି ଆପଣ ଶାଢ଼ୀ ଦରକାର। 2850। ଏଇଟା ଦେଖୁନ୍, 2850 ଟଙ୍କା। ବିହାଘର ଲାଗି ହଉ କି ନିଜେ ବ୍ୟବହାର କରବାର ଲାଗି। ଆଗକେ ତ ବିହା ସିଜନ ବି ଅଛେ, ବିହାଘରିଆ ଲାଗି ବି ନେଇ ପାରବେ, ନିଜର ଲାଗି ବି ନେଇ ପାରବେ, କି ବଡ଼ ଘରିଆ କି କେନ୍ତି ଓକେଜନାଲି ଅଛେ, ଦିଆ ଥୁଆ ଲାଗି ଅଛେ, ଦେଖୁନ୍ ସବୁ କଲେକ୍ସନ ନେଇ ପାରବେ। ଏଟା ଗୁଟେ ନୂଆ ଡିଜାଇନଟେ ଆସିଛେ। ସପ୍ତା ଅଛି, ସପ୍ତା। ଧଡ଼ିରେ ସପ୍ତା ଟାଇପର ଅଛେ, ଦେଖୁନ୍ ନା। ଗର୍ଜିୟସ୍ ଲାଗୁଛେ କଲେକ୍ସନଟା। ଏଟା ତାର ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଡବଲ ବର୍ଡରରେ ଆସିଯିବା। ଏଟା ଦାମ? ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ କଲେକ୍ସନ। 3500। 3500 ଟଙ୍କା ପଡ଼ବା। 3500ରେ double border blouse piece. Double border blouse piece ଥାଇକି ଦେଖୁନ୍, 3500 ଟଙ୍କା, ଲାଇଟ୍ କଲରରେ ଅଛେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ଏଟାର ଯୁଡ଼ା କହେଲେ ବି ମିଲିଯିବା। ଆର୍ ଏଟା ଦେଖୁନ୍, ଇ କଲେକ୍ସନ ମାନେ ଦେଖୁନ୍, ହାଇଲାଇଟେଡ୍ କଲେକ୍ସନ, ଭାଇରାଲ କଲେକ୍ସନ, ଯେନ୍ଟା କିନି ଜଲଦି ବୁକିଂ କରବେ, ନା ତ ଏଟା ଷ୍ଟକ୍ ସାଙ୍ଗେ ସାଙ୍ଗେ ସରି ଯାଏସି। ଇତାର ଗୁଟେ ବହୁତ ଅର୍ଡର ଆସିଥିଲା। ଆର୍ ଲୋକ୍ ଯେନ୍ଟା ବହୁତ ପସନ୍ଦ କରିଥିଲେ, ଦେଖୁନ୍ ଏଟା। ଏଟା ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛେ, କେନ୍ ଅର୍ଡର କରି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍। ଆଉ ମେରୁନ୍ କଲର ଧଡ଼ି ଆଞ୍ଚଲ, ଡିପ୍ ମେରୁନରେ ଅଛେ, ଡିପ୍ କଫି କଲର ଆସବା ଦେଖୁନ୍ ଏଟା। ଡିପ୍ କଫିରେ ଅଛେ। ଆଞ୍ଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। 2900। ଦେଖୁନ୍, 2900 ଟଙ୍କାରେ ଯଦି ଏନ୍ତା ଶାଢ଼ୀ ମିଲବା, କେନେ ଲୋକ୍ ଅର୍ଡର କରବେ? ଆପଣମାନକୁ ଯଦି ପସନ୍ଦ ଲାଗୁଛେ, ଦେଖୁନ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। କେତେ ବଢ଼ିଆ କଲେକ୍ସନଟେ, ଏଟାର ଯୁଡ଼ା କହେଲେ ବି ମିଲିଯିବା। ତାରପରେ ଦେଖମା। ଏଟା ଆସିବା 2850ରେ। ଏଟା ଦେଖୁନ୍, 2850 ଟଙ୍କାରେ। ତାରପରେ ଦେଖମା। ଆଉ ଗୁଟେ ନୂଆ କଲେକ୍ସନରେ ଦେଖମା। 3400ରେ। ଏଟା ଦେଖୁନ୍, 3400 ଟଙ୍କାରେ ମିଲିଯିବା। ଦେଖୁନ୍, ଆଉ ଗୁଟେ ପୁରା ନୂଆ କଲେକ୍ସନ ଆସିଯାଇଛେ। ଏଟା ଦେଖୁନ୍, ପୁରା ହଂସର ଡିଜାଇନ ଅଛେ, ମୟୂରର ଡିଜାଇନ। କେତେ ବଢ଼ିଆ ପ୍ରିମିୟମ କାମ। ପିଙ୍କ ଆଉ ବ୍ଲୁ କମ୍ବିନେସନରେ ଅଛି। ପିଙ୍କ ଆଉ ବ୍ଲୁର କମ୍ବିନେସନ ଅଛେ। ଏଟା ଦେଖୁନ୍ ଆଁଚଲ, କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଇ କଲେକ୍ସନଟା। ଆପଣମାନେ ନେଇପାରବେ, ତାର ଦାମ କାଣା ଆସବା? 3400। ଦେଖୁନ୍, ମାତ୍ର 3400 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ଶାଢ଼ୀ ଆପଣମାନେ ଖୁଜବେ ବେଲେ ବି ଏତ୍କି ଶସ୍ତାରେ କାହିଁ ନା ପାନ୍। ଲେଭେଲ ଦେଖୁନ୍ ଶାଢ଼ୀମାନଙ୍କର, ପୁରା ଯେନ୍ଟା ଦେଖବେ ସେଟା ଭଲ୍ ଲାଗ୍ବା, ହେତ୍କି ବଢ଼ିଆ ପସନ୍ଦ ହେଇଛେ ଶାଢ଼ୀମାନେ। ତାରପରେ ଦେଖୁନ୍ ଏଟା। ଡବଲ ବର୍ଡରରେ ବ୍ଲାଉଜ ପିସ୍। ଏଟା ଡବଲ ବର୍ଡର ଶାଢ଼ୀ ହେ ଦେଖୁନ୍, ଏଥି ଫେର୍ ବ୍ଲାଉଜ ପିସ୍ ଆସବା। ଏଟା 4200 ଆସବା। ଏଟା ଦେଖୁନ୍, 4200 ଟଙ୍କା। ଏଟା ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ଦେଇ ଦିଆ ହେବା। ସବୁ କଲେକ୍ସନ ଖୁଲିକି ଯଦି ଦେଖା ନା ହେବାର, ଏଟା ଭିଡିଓ ଲମ୍ବା ହେଇଯିବା ବୋଲି ଆପଣଙ୍କୁ ଜଲଦି ଜଲଦି କମ ସମୟରେ ବେଶୀ ଏ ଟାଇପର ଆସିଯିବା 3200ରେ। 3200 ଟଙ୍କା। ଦେଖୁନ୍, ଏଟା ପେପର ବର୍ଡର ଥାନ ଗୁଟେ, ଏକ ନମ୍ବର କ୍ୱାଲିଟି, ସୂତା ବି ପୁରା ଛଲି ଯାଉଛେ ଶାଢ଼ୀ। ଏଟା ଆସିଯିବା 2500ରେ। ଏଟା ବି ଦେଖୁନ୍ 2500 ଟଙ୍କାରେ। ତାରପରେ ବି ଦେଖୁନ୍, ଏଟା ବି ଗୁଟେ ବଢ଼ିଆ ଡବଲ ବର୍ଡର। ଏଟା 5000 ରେଞ୍ଜରେ ଆସବା। 5000 ରେଞ୍ଜରେ ଆସବା, ଏଟା ସୂତା ବି ବଢ଼ିଆ ଆସବା, 120 ନମ୍ବର ସୂତାରେ ଆସବା। ନମ୍ବର ସୂତା, କ୍ୱାଲିଟି ତାର ବେଷ୍ଟ ଅଛେ ତାର। ଆଁଚଲ ବି ଆଁଚଲ ବି ଦେଖୁନ୍ ବେଷ୍ଟ ଲାଗୁଛେ। 5000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ଜବରଦସ୍ତ କଲେକ୍ସନ। ଏଟା ଆସିଯିବା 2000ରେ। ମାତ୍ର? ମାତ୍ର 2000ରେ। 2000 ଟଙ୍କାରେ ଦେଖୁନ୍ କେନ୍ତା ଧଡ଼ି ବାଲା କେନ୍ତା ଡିଜାଇନ ଅଛେ ଦେଖୁନ୍। 2000 ଟଙ୍କାରେ ଦେଖୁନ୍ ଏନ୍ତା ଶାଢ଼ୀ ମିଲୁଛେ। ସବୁ ତ ଖୁଲିକି ଦେଖା ନାଇଁ ହୁଏ। ପୁରା ଫଟୋ ମାଗଲେ ବି ଦିଆ ହେବା। ଦେଖୁନ୍, ହୋଲସେଲ ଗୁଦାମ ବୋଲେ ଦେଖୁନ୍ ଏନ୍ତା ରେଟ୍ରେ ମିଲୁଛେ। ଆପଣମାନେ ଏନ୍ତା ରେଟ୍ରେ ଏଇ ଶାଢ଼ୀମାନେ ଖୁଜୁଥିବେ ନା ପାନ୍। ଆପଣମାନେ ଆସୁନ୍ ତାଙ୍କ ଦୁକାନକେ, ନେଇକରି ଯାଉନ୍, ପୁଷାବା ଆପଣଙ୍କୁ, ବହୁତ ହି ବଢ଼ିଆ ଦୁକାନ। ତାରପରେ ଦେଖୁନ୍। 5300ରେ। 5300। ଦେଖୁନ୍, ସପ୍ଟା ଡିଜାଇନର ଶାଢ଼ୀ, ବଡି ସାରା ସପ୍ଟା ଅଛେ। ଦେଖୁନ୍, 5300 ଟଙ୍କା ରେଟ୍ ମାତ୍ର। ଏଟା ଆସିଯିବା 3200। 3200 ଟଙ୍କା। ଦେଖୁନ୍, ସଚିପଟ ଶାଢ଼ୀ। ଏଟା ବି 3250ରେ ଆସବା। ମାତ୍ର ଦେଖୁନ୍ 3250। ଦେଖୁନ୍, କଲର ଟିକେ ଦେଖୁନ୍। ଏଟା ବି ପେପର ବର୍ଡର ଥାନ ହେ। ଏଟା ବି ବ୍ଲାଉଜ ପିସ୍ ହେ। ଏଟା ବି ଦେଖୁନ୍, ବ୍ଲାଉଜ ପିସ୍ ବି କିଛି ଏନ୍ତା ପ୍ରକାରରେ ଆସିଯିବା। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। ଇ ଟାଇପର ଆସିବା 8000 ରେଞ୍ଜରେ, ଇ ଟାଇପର ଡିଜାଇନ ମାନେ ବି ଆସିଯିବା। ମୁଇଁ ଗୁଟେ ଦୁଇଟା ପିସ୍ ଦେଖେଇ ଦଉଛେ। ବାକି ଯେ ଆସବେ ହୋଲସେଲ ଆମର ଗୋଦାମକେ ଯେ ଆସବେ, ସେମାନେ ଦେଖିପାରବେ। ସେମାନେ ଦେଖିପାରବେ ପୁରା ପ୍ରପର। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ସପ୍ଟାର ଡିଜାଇନ ଅଛେ। ଦେଖୁନ୍, 8000 ରେଞ୍ଜରେ ଏଟା ଆସିଯିବା। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ଆପଣମାନେ ଇ ଲେଭେଲର ଶାଢ଼ୀ ଦେଖୁନ୍, ପୁରା ସୋରୁମ୍ ନୁ ଏନ୍ତା କ୍ୱାଲିଟିର ଶାଢ଼ୀ ମିଲି ଯାଏସି, ଆପଣମାନେ ଆସିକି ନେଇ ପାରବେ। ତାପରେ ଇ ଟାଇପର ବର୍ଡରରେ ବି ଆସିବା 6000ରେ, ଡବଲ ବର୍ଡରରେ 6000ରେ ଆସିବା। ଆଉ ବି ଡିଜାଇନ ଅଛି ତାର। ଖାଲି ଆପଣଙ୍କୁ ସାମ୍ପଲ ଦେଖା ହଉଛେ। ଏଟା ବି 6000 ଆସିଯିବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6000 ଟଙ୍କା। ଦେଖୁନ୍, କେନ୍ତା ଡିଜାଇନରେ ଅଛେ ଦେଖୁନ୍। ଏଟା 3500ରେ ଆସିଯିବା। 3500 ଟଙ୍କାରେ ଦେଖୁନ୍ ସପ୍ଟା ବାଲା ଶାଢ଼ୀ। ତାପରେ ନମ୍ବର 1 କ୍ୱାଲିଟି ଦେଖୁନ୍, କେତେ ବଢ଼ିଆ ଫାଇନ୍ କ୍ୱାଲିଟି ଦେଖୁନ୍, 5000, 6000 ବେଲେ ବି ଆରାମସେ ନେବେ। ଆର୍ ରେଟ୍ ଶୁଣୁନ୍, ମାତ୍ର 3500 ଟଙ୍କା। ହୋଲସେଲ ଗୁଦାମ ରେଟ୍ ବୋଲିକିରି 3500, ନାଇଲେ ବାହାରେ ପଚରାଇ ବେଲେ ତ 3800, 900 ନେବେ। 3800, 900, 4000 ଯାକ ବି ନେଇଯିବେ। 4000। ମାତ୍ର 3500 ଟଙ୍କା ଦେଖୁନ୍, ସ୍କ୍ରିନଶଟ କରୁନ୍, ଜଲଦି ଜଲଦି ବୁକିଂ କରୁନ୍, ବହୁତ ହି ସୁନ୍ଦର ଲାଗବା କଲେକ୍ସନଟା। ତାପରେ ଏଇ ଟାଇପର ବି ଆଉ ବି ଡିଜାଇନ ଆସିବା, ଏଟା ବ୍ଲାଉଜ ୱାର୍କରେ ଆସବା। ବ୍ଲାଉଜ ପିସ୍ ୱାର୍କରେ ଆସିବା ଦେଖୁନ୍। ଏ ଚକ୍ର ଡିଜାଇନ ଦେଖୁନ୍, ଚକ୍ର ଭିତରେ ହଂସଟେ କେତେ ବଢ଼ିଆ ଡିଜାଇନ ଅଛି ଦେଖୁନ୍, ଏଇଟା ଦେଖୁନ୍। ଏଟାର ଗୁଟେ ପିସ୍ ଆସିଥିଲା, ଏଇଟା ଆଉ ଗୁଟେ ପିସ୍। ଏଇଟା ଡବଲ ହେଇଛି ଦେଖୁନ୍, ଏଇ ଶାଢ଼ୀର ଏତ୍କି ଡିମାଣ୍ଡ ଥିଲା, ବୁକିଂ ହେଇଯାଇଥିଲା। ସେଟା ସାଙ୍ଗେ ସାଙ୍ଗେ ବୁକିଂ ହେଇଯାଇଥିଲା ଦେଖୁନ୍। ଆଉ ଆଜି ବି ଯେନ୍ ମାନେ ଦରକାର ଥିଲା, ଯଦି ନା ପାଇ ଦେଖୁନ୍, ତାଙ୍କର ଲାଗି ଆସିଯାଇଛି କଲେକ୍ସନଟା। ବ୍ଲାଉଜରେ ୱାର୍କ ଅଛି। Blouse piece work. 6800 ମାତ୍ର। ମାତ୍ର 6800 ଟଙ୍କାରେ ଦେଖୁନ୍ ବ୍ଲାଉଜ ପିସ୍ ୱାର୍କ। ଯେନ୍ଟା ବାହାରେ ପଚରାବେ 8000, 9000 କହିବେ। 8000, 9000 ଯାକ ପଡ଼ିଯିବା ଦେଖୁନ୍। ଲେକିନ୍ ଦେଖୁନ୍ ଆପଣ ତାଙ୍କନୁ କେତେ ଶସ୍ତାରେ ମିଲୁଛେ, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍। ତାରପରେ ଦେଖମା। ଏଟାର ବି ଷ୍ଟକ୍ ଆସିଯାଇଛି, ଏଟା ବି ଆସିଥିଲା ଆଗରୁ, ଏଟା ବୁକିଂ ହେଇଯାଇଥିଲା। ସପ୍ଟା ଡିଜାଇନ ଦେଖୁନ୍, ତାର ଷ୍ଟକ୍ ବି ଆସିଯାଇଛି ଦେଖୁନ୍। 7600। 7600 ଟଙ୍କା ପଡ଼ବା, ସପ୍ଟାର ଡିଜାଇନ ଅଛେ। ଏଟା ଦେଖୁନ୍ ଆଁଚଲ, ଆର୍ ତାର ବଡି ଦେଖୁନ୍, ଦୁଇ ଦୁଇ ଚାର ଛଅ ଧଡ଼ିରେ ଅଛେ ଦେଖୁନ୍, ସପ୍ଟା ବି ତଲେ ଲାଇନେ ଅଛେ, ରେଡ୍ କଲର ଧଡ଼ି ଆଁଚଲ କେତେ କ୍ୱାଲିଟି ଦିଛେ ଦେଖୁନ୍ ଶାଢ଼ୀ। ଆଉ ମଝିନୁ ଲାଇଟ୍ କଲରର ଗୁଟେ ସପ୍ଟା ଟାଇପର ଡିଜାଇନ ଅଛେ, ମିଲନ ଡିଜାଇନ ଅଛେ, କେତେ କୁଡ଼ିଆ ଲାଗୁଛେ। ଆପଣମାନେ ନେଇ ପାରବେ ଏକ୍ସକ୍ଲୁସିଭ କଲେକ୍ସନ ସମ୍ବଲପୁରୀ ରୂପ ହୋଲସେଲ ଗୁଦାମ, ଯେନ୍ଟା କି ଯେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ। ଦେଖୁନ୍, ଟ୍ରେନ୍ ମାନେ ବି ପୁରା ଯାଉଛେ, ଇହାନି ଦେଖୁନ୍ ମାଲଗାଡ଼ିଟେ ଯାଉଛେ, ପୁରା ଟ୍ରେନ୍ ନୁ ଭିତରେ ଯାଉଥିବେ ବେଲେ ବି ତାକର ଦୁକାନଟା ଦିଶବା, ଆପଣମାନେ ତାକର ଦୁକାନ ନେଇ ପାରବେ। ତାରପରେ ଦେଖମା। ଏଟା ଗୁଟେ ଆସିଯାଇଛି ବି ବ୍ଲାଉଜ ୱାର୍କରେ, ନୂଆ ଡିଜାଇନଟେ। ବ୍ଲାଉଜ ପିସ୍ ୱାର୍କ। ଆଞ୍ଚଲ କେତେ ସୁନ୍ଦର ଅଛି। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ହଂସର ଡିଜାଇନ। ହେଭି ହେଭି କାମ ଅଛି ଆଞ୍ଚଲରେ। ପୁରା କହିଲି ପୁରା ଆଜିର କଲେକ୍ସନ ମାନେ ଦେଖୁନ୍, ପୁରା ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଇନ୍ଦା ଧଡ଼ିରଟା ଇହାନି ବହୁତ ହି ଚାହିଦା ଅଛେ, ବହୁତ ହି ଡିମାଣ୍ଡ ରହୁଛେ। ଆଉ ଏଟାର ବ୍ଲାଉଜରେ ୱାର୍କ ଆସି। ଏଟା ଫେର୍ ବ୍ଲାଉଜରେ ୱାର୍କ ଆସବା ଦେଖୁନ୍। ମାତ୍ର 7500। ମାତ୍ର ଦେଖୁନ୍ 7500 ଟଙ୍କା ୱିଥ୍ ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ପ୍ରିମିୟମ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖୁନ୍, ମାତ୍ର ହେଭି, ଆଞ୍ଚଲ ବି ହେଭି ଅଛି। ପୁରା ଛୋଟ ଛୋଟ କାମ ଦେଖୁନ୍, ଇ କାମ ମାନେ ବହୁତ ହି ପ୍ରିମିୟମ ହେସି ଆଉ ବହୁତ ହି ବାନ୍ଧରେ ବହୁତ ହି କଡ଼ା ହେସି। ଦେଖୁନ୍, ତାଙ୍କର ଏତ୍କି ଶସ୍ତାରେ ମିଲି ଯାଉଛେ। ଆପଣମାନେ ଏଟା ଖାଲି ଆଇଡିଆ ଦିଆ ହଉଛେ, ଯେନ୍ଟା ମାନେ ମିଲସି ବୋଲେ ଆପଣମାନେ ଦୁକାନକେ ଆଇବେ, ଯେନ୍ଟା ମାନେ ଭିଡିଓରେ ବି ଦେଖେଇ ନା ହୁଏ, ହେ କଲେକ୍ସନ ମାନେ ଆପଣମାନେ ଦେଖିକି ନେବେ। ଏଇ ଟାଇପର ଡିଜାଇନ ମାନେ ବି ଆସିଯିବା। ଏଟା ଦେଖୁନ୍, ଲହରିଆ ସପ୍ତା ତଲେ, ଲହରିଆ ସପ୍ତା ଉପରେ, ଲହରିଆ ସପ୍ତା। ଏଟା ଆସିଯିବା। ଏଇ ଡିଜାଇନ ମାନେ। 6000, 7000, 8000, 9000 ରେଞ୍ଜ ତକ୍। ହେନ୍ତା ରେଞ୍ଜ। ଆଉ ବି ଡିଜାଇନ ଅଛି, ଆଉ ବି ଆସିବା। ଆଉ ବି ରେଞ୍ଜ ମାନେ ଅଛି। ଦେଖୁନ୍, ଦେଖୁନ୍, ଷ୍ଟାର ସପ୍ତାଟେ ଅଛେ, ଏକ ସେ ଏକ କଲର, ଏକ ସେ ଏକ ଡିଜାଇନ। ଆପଣମାନେ ତାର ଯଦି ଯେନ୍ଟା ଦେଖାଉଛେ, ତାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ସାଙ୍ଗେ ସାଙ୍ଗେ ପଠେଇ ଦିଆ ହେବା। ତାରପରେ ଦେଖୁନ୍, ଏଟା ବି ଡବଲ ଲହରିଆ ସପ୍ତାରେ ଅଛେ, ଛଅ ଧଡ଼ିରେ ଅଛେ। ଶାଢ଼ୀ ତ କେତନି କେତେ କଲେକ୍ସନ ଅଛେ, ଶାଢ଼ୀ ବି ଆଉ ବି ଆସିକି ତାଙ୍କର ଦୁକାନେ ଦେଖି ପାରବେ। ତାରପରେ ଆପଣମାନେ ଯେନ୍ଟା ଡିମାଣ୍ଡ କରିଥିଲେ ସେ କଲେକ୍ସନ ଦେଖମା, କଷ୍ଟମର ମାନେ କାଣା ଡିମାଣ୍ଡ କରିଥିଲେ? ଥାନ କପଡ଼ା ଯେନ୍ଟା ସୁଟ ପିସ୍ ଲାଗି କପଡ଼ା ନେସନ୍। ସେଟା ମାନେ କହିଲେ ନାଇଁ? ହଁ, ଆର୍ ସେଟ୍। ସେଟ୍ ମାନେ ବି ଦେଖିଦେମା, ୟାନି କିଛି କଲେକ୍ସନ ଦେଖୁନ୍। ଆମର ତ କପଡ଼ା ଷ୍ଟାର୍ଟ ହେଇଯାଉଛେ 200 ମିଟରରୁ। 200ର ତ ହେନ୍ତା ପ୍ରାୟ ସମସ୍ତେ ଦେଖଉଛନ୍, ଜାନିଥିବେ। ମୁଇଁ ଯେନ୍ଟା ଭଲ୍ ଭଲ୍ ଡିଜାଇନ, ୟୁନିକ୍ ଡିଜାଇନ ମାନେ ଦେଖେଇ ଦଉଛେଁ। ପୁରା ବାନ୍ଧର, ପୁରା ବେଷ୍ଟ ବେଷ୍ଟ କ୍ୱାଲିଟିର। ଦେଖେଇ ଦଉଛେଁ। ଏଟା ଅସ୍ପିନିରେ। ଅସ୍ପିନି ଦେଖୁନ୍, କେତେ ବଢ଼ିଆ କଲର ଅଛେ, ବ୍ଲୁ କଲର ଅଛେ। ଆପଣମାନେ ନେଇ ପାରବେ ଏଟା ଦେଖୁନ୍। ଅସ୍ପିନିର ଏଟା ଥାନ୍ ହେ। ମିଟର 900 ପଡ଼ବା। ମିଟର 900 ଟଙ୍କା ପଡ଼ବା। ଦେଖୁନ୍, ଆଗକେ ସମ୍ବଲପୁରୀ ଦିନ ଆଉଛେ, ଏଭୁ ରଖିଥାଉନ୍, ଅଗଷ୍ଟ 1ରେ ସମ୍ବଲପୁରୀ ଦିନ ପଡ଼ସି। ଆପଣମାନେ ଦେଖୁନ୍, ଏଭୁ ନେଇକି ରଖିଥାଉନ୍, କେତେ ବଢ଼ିଆ ଲାଗୁଛେ ଏଟା। 550 ମିଟର। ମାତ୍ର 550 ଟଙ୍କା ଲେଖା ମିଟର। ଏଟା 2 ମିଟରରେ ପିଲାକରଟା ହେଇଯାସି। ଏଇ ଡିଜାଇନ ତ କେନ୍ସି ନ ନା ଦେଖିଥିବେ, ନୂଆ ଡିଜାଇନ। ପୁରା ନୂଆ ଡିଜାଇନ ଅଛି, ୟୁନିକ୍ ଡିଜାଇନ ଦେଖୁନ୍, ତାଙ୍କର ନୁ ହିଁ ମିଲବା ଦେଖୁନ୍। ଏଟା ମାନେ ଏଟା ଆସିବା 750 ମିଟର। ଦେଖୁନ୍, 750 ଟଙ୍କା ମିଟର। ଏକ ସେ ଏକ ଦେଖୁନ୍ ଥାନ୍ ମାନେ। ଏଟା ଦେଖୁନ୍, 650 ଲେଖା। 650 ଟଙ୍କା ମିଟର। ଏଟା ଦେଖୁନ୍, 650 ଲେଖା ଦେଖୁନ୍, ଏଟା କଲର ବି ଅପସନ ଆଭେଲେବଲ। ଏଟା ବି 650। ଏଟା ବି 650। ଏଟା ବି ଦେଖୁନ୍, 650। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ ଦେଖୁନ୍, ଆପଣମାନେ ବୁକିଂ କରି ପାରବେ, ଟିକ୍ ମାରିକି ପଠାବେ। ତାରପରେ ଦେଖମା। ଏଟା ଆସିଯିବା ବିଚିତ୍ରାପୁରୀ। ବିଚିତ୍ରାପୁରୀର ଦେଖୁନ୍ ଥାନ୍, ଏଟା ଆପଣମାନେ ଡ୍ରେସ, କୁର୍ତ୍ତି ସବୁ ସିଲେଇ ପାରବେ। ଏଟା ବି ଦେଖୁନ୍। 750 ମିଟର। 750 ଟଙ୍କା ଲେଖା ମିଟର ମାତ୍ର। ଦେଖୁନ୍ କେତେ ବଢ଼ିଆ ଫାଇନ୍ କ୍ୱାଲିଟି, 120 ନମ୍ବର ଦେଖୁନ୍, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍। ଏଇ ଟାଇପର ଡିଜାଇନ ମାନେ ବି ମିଲିଯିବା, ଯେନ୍ ମାନେ 1000 ତ ମାନେ ଥାନ୍ ଯେନ୍ ମାନେ ପସନ୍ଦ କରସନ୍, ଏଇ ଟାଇପର ନୂଆ ନୂଆ କଲେକ୍ସନ ମାନେ ଆସିବା। ନୂଆ ନୂଆ କଲେକ୍ସନ। ଏଟା ମାନେ ପୁରା ନୂଆ ନୂଆ କଲେକ୍ସନ ମାନେ ଆସିଛେ। ଏଟା ରେଟ୍ ମାନେ ମତେ ପଚରାବେ। ଏଟା ଯେନ୍ଟା ନୂଆ ନୂଆ କଲେକ୍ସନ ଆପଣ ସ୍କ୍ରିନଶଟ କରି ପଠାବେ। ସବୁ ୟୁନିକ୍ ନୂଆ ଡିଜାଇନ ଆସିଯାଇଛେ ଦେଖୁନ୍। ଇହାନି ଦେଖୁନ୍, ଯେନ୍ଟା ତାରମାନେ ମାର୍କେଟରେ କାହିଁ ନା ଚଲିଥିବା, ଆପଣମାନେ କାହିଁ ନା ଦେଖିଥିବେ, ହେଇ କଲେକ୍ସନ ମାନେ ଦେଖୁନ୍, ଆପଣମାନେ ନେଇ ପାରବେ। ଇତାର ଯଦି ଆପଣଙ୍କୁ ରେଟ୍ ଦରକାର ଜାନବାର ଲାଗି, ଆପଣ ସ୍କ୍ରିନଶଟ କରି ପଠାଉନ୍, ଆପଣଙ୍କୁ ରେଟ୍ ହୋଲସେଲ ଗୁଦାମ ପ୍ରାଇସ୍ ଆପଣଙ୍କୁ ବତେଇ ଦିଆ ହେବା। ତାରେ ଆଉ ବି ବହୁତ ଡିଜାଇନ ଅଛେ, ଯେନ୍ଟା କି ସବୁ ତ ଦେଖେଇ ନାଇଁ ହେବା। ଦେଖେଇ ଦଉଛେ। ସେଟା ସପକେ ଭିଜିଟ କଲେ ସବୁ ଦେଖି ପାରବେ। ଏଟା ତ ହେଲା ଥାନ୍, ଏଟା ବି ଦେଖୁନ୍ ଥାନ୍ କଲେକ୍ସନ। ଆଉ ବି ଅଛେ, ଆଉ ବି ଭେରାଇଟି ଅଛେ। ତାପରେ ଏଇ ଟାଇପର ସୁଟ ପିସ୍ ମାନେ ସେଟ୍ ଆସିଯିବା। ସୁଟ ପିସ୍ ଦେଖୁନ୍, ଡ୍ରେସ ସେଟ୍ ଏନା ସବୁ ଟୋଟାଲ ଏଟା। ଟୋଟାଲ। ଏଟା ପ୍ୟାଣ୍ଟ, ଉନ୍ନି, ଦୁପଟ୍ଟା ସବୁ ଯେନ୍ ଆସି, ସବୁ କୁର୍ତ୍ତିର କପଡ଼ା ସବୁ ଆସିଯିବା ଦେଖୁନ୍ ସେଟ୍। ବଢ଼ିଆ ଲାଗୁଛେ ଦେଖୁନ୍। ଅଛେ। କେତେ ବଢ଼ିଆ ବଢ଼ିଆ ସୁଟ ପିସ୍ ମାନେ ଦେଖୁନ୍, ଏଟା ସେଟ୍ ମାନେ ଆଉଛେ ପୁରା। ଏଟା ସବୁ ନୂଆ ନୂଆ ଆସି ଯାଇଛେ। ନୂଆ ନୂଆ। ଷ୍ଟକ୍ ଆଉଟ ହେଇଯାଇଥିଲା ସବୁ। ଭିଡିଓ ଥରେ ଛାଡ଼ି ଦିନୁ, ପରେ ସେଟା ଆଉଟ ଅଫ୍ ଷ୍ଟକ୍ ହେଇଯାଇଥିଲା। ଦେଖୁନ୍ ପୁରା ନୂଆ ନୂଆ ସେଟ୍। 3400, 3500। ଦେଖୁନ୍ ମାତ୍ର 3500, 3400, ଦେଖୁନ୍ ପୁରା ସେଟ୍ ଆଉଛେ ପୁରା। 3700। 4100। 4100 ଟଙ୍କା। 4500 ପଡ଼ବା, ଯେନ୍ଟା କି ଆଟାଚ୍ ଅଛି। ଏଟା ଆଟାଚ୍ ବାଲା ଦେଖୁନ୍, ଆଟାଚ୍ ବାଲା ରେୟାରେଷ୍ଟ ଦେଖବାର୍ ଲାଗି ମିଲସି ଦେଖୁନ୍, କାହିଁ ଦେଖବାର୍ ଲାଗି ନା ମିଲେ। ଦେଖୁନ୍, ଏଟା ଆଟାଚ୍ ଟୋଟାଲି ପୁରା ସେ ଶାଢ଼ୀ ଯେନ୍ତା ବୁନା ହେଇଥିସି, ହେନ୍ତା ଏଟା ଟୋଟାଲି ଗୁଟେ ସେଟ୍ ବନା ହେଇଥିସି। ଏଟା ପୁରା ମ୍ୟାଚିଂ, ପୁରା ବହୁତ ହି ବଢ଼ିଆ ସୁନ୍ଦର ମ୍ୟାଚିଂ କରା ହେଇଛି। ଏଟା ତାର ଓଢ଼ନିଟା, ଏଟା ତାର ଫାଇନ୍ କ୍ୱାଲିଟି, 120, 120 ନମ୍ବର ସୂତା। ଫାଇନ୍ କ୍ୱାଲିଟିର ଏଟା ମାନେ 120 ନମ୍ବର ସୂତାର ଆପଣମାନେ ନେଇ ପାରବେ। ଏଇ ଟାଇପର ଆସିବା। ଏଟା ମାନେ ଦେଖୁନ୍। ଏଟା ମାନେ ଆଉ ଡ୍ରେସ୍ ସେଟ୍ ଆସିବା 3700, 3800। ଦେଖୁନ୍, 3800 ପୁରା ସପ୍ତା ପଶାପାଲି ଡିଜାଇନର। 4100। 4100 ଟଙ୍କା। ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ, ଦେଖୁନ୍ କେତେ ବଢ଼ିଆ ସବୁ ସପ୍ଟାର ଡିଜାଇନର ପଶାପାଲି ଡିଜାଇନ ଅଛେ, ଦେଖୁନ୍ ଏଟା। ଏଟା 2800 ପଡ଼ବା। 2800 ଟଙ୍କା ପଡ଼ବା। ଆଉ ବି କଲେକ୍ସନ ଅଛେ? ଆଉ ବି କଲେକ୍ସନ ଅଛେ, ଯେନ୍ଟା କୁର୍ତ୍ତୀରେ ବି ଇଏ ମାଙ୍ଗ କରୁଛନ୍। ଏଟା କୁର୍ତ୍ତୀ ଆସିବା, କୁର୍ତ୍ତୀ ମାନେ 1450ରେ। ଡିଜାଇନର। ଡବଲ ଏକ୍ସେଲ, ଇ ଟାଇପର ଆଉ ବି ଅଛେ କଲେକ୍ସନ, ମୁଇଁ ଦୁଇଟା ଦେଖେଇ ଦଉଛେଁ ଖୁଲିକିରି। 1450 ରେଞ୍ଜରେ ଆସିବା ଡବଲ ଏକ୍ସେଲ। 1450। ଦେଖୁନ୍ କେତେ ବଢ଼ିଆ କୁର୍ତ୍ତି, ଦେଖୁନ୍ କେତେ ଘେରରେ ଅଛେ, ଡିଜାଇନରେ ଅଛେ, ଦେଖୁନ୍ କେତେ ବଢ଼ିଆ। ଦେଖୁନ୍ ମାତ୍ର 1450 ଟଙ୍କା, ଦେଖୁନ୍ ତାଙ୍କର ଦୁକାନ ଏଟା ନେଇ ପାରବେ। ଏ 1450 ଆସିବା। ଦେଖୁନ୍ ଏଟା ବି ଦେଖୁନ୍। କଲର ଡିଜାଇନ ଆଭେଲେବଲ ଅଛେ। କଲର ଡିଜାଇନ ଆଭେଲେବଲ, ବହୁତ ସାରା ଆଭେଲେବଲ ଅଛେ। ବୋଥ ସାଇଡରେ ଆସିବା ଏଟା। ଏଟା ମାନେ ବୋଥ ସାଇଡରେ ଆସିବା। ଏ ଦେଖୁନ୍, ବୋଥ ସାଇଡରେ ଅଛେ, ଏଟା 42 ସାଇଜରେ ଅଛେ। ବୋଥ ସାଇଡ ଦେଖୁନ୍, ଏଟା 4200 ଟଙ୍କା ଆସବା ଫ୍ରଣ୍ଟ। 42 ସାଇଜରେ ଅଛେ। ଏଟା ଫ୍ରଣ୍ଟ ବ୍ୟାକ୍ ଦୁଇଟିରେ ଆସିବା, ଯାହାକୁ 1400 ଆସିବା। 1400 ଟଙ୍କା ଆସିବା, ଦେଖୁନ୍। Both side. ଏ ଟାଇପର ଡିଜାଇନ ମାନେ ଆସିବା, ଆଉ ବି ଅଛେ, ଆଉ ବି ତାର କଲେକ୍ସନ ଭେରାଇଟି ଇଆଡ଼େ ଅଛେ। ଇଆଡ଼େ ବହୁତ ସାରା ଷ୍ଟକ୍ ଆଭେଲେବଲ ଅଛେ, ସବୁ ତ ଭିଡିଓରେ ଦେଖେ ନା ହୁଏ, ଭିଡିଓ ଲମ୍ବା ହେଇଗଲେ ଆପଣମାନେ ବୋର ହେଇଯାସନ୍। ଆପଣମାନେ ତାଙ୍କର ଦୁକାନକେ ଭିଜିଟ କରୁନ୍, ଆଉ ବି କଲେକ୍ସନ ଦେଖି ପାରବେ। ପାଟ ମାନେ ବି ଆଭେଲେବଲ ଅଛେ। ପାଟର ବି ଦେଖୁନ୍ ଆଭେଲେବଲ ଷ୍ଟକ୍ ଅଛେ। ଆପଣମାନେ କମେଣ୍ଟରେ ବହୁତ ଲୋକ କହିଥିଲେ ପାଟର ବି ତାଙ୍କର ଭିଡିଓ ଆନୁନ୍ ବୋଲେ। ଦେଖୁନ୍, ଆପଣଙ୍କୁ ଖାଲି ସାମ୍ପଲରେ ଦେଖେଇ ଦିଆ ହଉଛେ ପାଟ କେନ୍ ଲେଭେଲର ମିଲସି ବୋଲେ। ଏଟା ମିକ୍ସରେ ଅଛେ। ମିକ୍ସରେ ଦେଖୁନ୍, ମିକ୍ସରେ ବି ଦେଖୁନ୍ ପୁରା ପିଓର ବାଗି ଲାଗୁଛେ। 6500 ମିକ୍ସରେ। ରେଟରେ ଦେଖୁନ୍ ମାତ୍ର 6500। ଦେଖୁନ୍ କେତେ ବମକେର ପୁତଲିର କାମ ଅଛେ। ଦେଖୁନ୍ ମାତ୍ର 6500 ଟଙ୍କାରେ ଦେଖୁନ୍ ଏଟା ମିକ୍ସ ପାଟ ଶାଢ଼ୀ ଆପଣମାନେ ନେଇ ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରେ। ମିକ୍ସ ପାଟରେ ଆଉ ବି ଡିଜାଇନ ଆସିଯିବା, ମୁଇଁ ଦୁଇ ତିନିଟା ଦେଖେଇ ଦଉଛେଁ। ଏଟା ମିକ୍ସରେ ଡୋଲବେଦି ଆସବା। ମିକ୍ସ ଦେଖୁନ୍, ଡୋଲବେଦି ଡିଜାଇନ ଅଛେ। ତାର ମାନେ ବର୍ଡରଟା ଡିଜାଇନରେ ଅଛେ। ବର୍ଡରଟା ଦେଖୁନ୍, ୟୁନିକ୍ ଡିଜାଇନରେ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡୋଲବେଦି। ଏଟା ଅଲଗ ଷ୍ଟାଇଲର ଗୁଟେ ଧଡ଼ିଟେ ଅଛେ। ଡୋଲବେଦି ଅଛେ। ଏଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ। କେତେ ବଢ଼ିଆ ଡୋଲବେଦି ଦେଖୁନ୍, ବହୁତ ହି ଫେମସ ଡିଜାଇନ, ବହୁତ ହି ବଢ଼ିଆ କଲରରେ ଆସିଯାଇଛେ। ତାପରେ ଏଇ ଟାଇପର ୟେଲୋ କଲରରେ ବି ଆଭେଲେବଲ ହେଇଯିବା। ମିକ୍ସରେ ଯେନ୍ଟା କି ଅରିଜିନାଲ ପୁରା ଫିଲ୍ ଆସବା। ଅରିଜିନାଲ ବାଗି ଫିଲ୍ ଆସବା। ଦେଖୁନ୍, ମିକ୍ସ ଅଛେ ଏଟା। ଆଉ ବି ହାଫ ଟିସୁରେ, ଟିସୁରେ ଅରିଜିନାଲରେ ଆସିବା। ଏଟା ଫୁଲ ଅରିଜିନାଲରେ ଡବଲ ବର୍ଡର। ପିଓର ପାଟ ଦେଖୁନ୍, ଡବଲ ବର୍ଡରରେ ପିଓର ପାଟ। ମାଛ ଧଡ଼ିରେ ଅଛେ। ଆର୍ ଲାଇଟ୍ ଦେଖୁନ୍, ପୁରା ତାକର ଲେଭେଲ ଦେଖି ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ପୁରା ସୋରୁମ ଦେଖୁନ୍, ପୁରା ହାଇ କ୍ୱାଲିଟି, ନମ୍ବର 1 କ୍ୱାଲିଟି ଶାଢ଼ୀ ମାନେ ପିଓର ପାଟ ମାନେ ନେଇ ପାରବେ। ଆଉ ବହୁତ ହି ବଢ଼ିଆ। ହାଫ ଟିସୁରେ ଅଛେ। ଏ ଦେଖୁନ୍, ହାଫ ଟିସୁରେ। ଆପଣଙ୍କୁ ଖାଲି ସବୁ ଶାଢ଼ୀର ଗୁଟେ ଗୁଟେ ସାମ୍ପଲ ପିସ୍ ଦେଖେଇ ଦଉଛନ୍, ଆପଣମାନେ ଦୁକାନକେ ଆଇବେ, ସବୁ କଲେକ୍ସନ ଆଭେଲେବଲ ଅଛେ। ଦେଖୁନ୍, ପୁରା ଶସ୍ତା ଦାମରେ ମିଲି ଯାଉଛେ, ହୋଲସେଲ ଗୁଦାମ ପ୍ରାଇସରେ, ହୋଲସେଲ ଗୁଦାମ ଆପଣମାନେ ନେଇ ପାରବେ। ଅଛେ, ଏଟା ସପ୍ତାରେ ଅଛେ। ହାଫ ଟିସୁରେ ଏଟା। ଡବଲ ବର୍ଡର ଅଛେ। ଟ୍ରିପଲ ବର୍ଡର ଅଛେ ତଲେ ଆଉ ଉପରେ ଡବଲ ବର୍ଡର ଅଛେ। ପାଞ୍ଚ ଧଡ଼ି ବାଲା ଦେଖୁନ୍, ଏଟା ହାଫ ଟିସୁରେ ଆଭେଲେବଲ ଅଛେ। କେତେ କ୍ୱାଲିଟି ଲାଗୁଛେ ଦେଖୁନ୍, ଆପଣମାନେ ଇ ଲେଭେଲର ଶାଢ଼ୀ ଦେଖୁନ୍, ତାଙ୍କର ଦୁକାନକେ ଆସିକି ନେଇ ପାରବେ। ମିକ୍ସ ପାଟ, ଅରିଜିନାଲ ପାଟ, ହାଫ ଟିସୁ, ମାନେ ସବୁ ଆଭେଲେବଲ ଅଛେ। ସବୁ ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମର ଯାହା ଦରକାର, ଡ୍ରେସ ନୁ ନେଇକରି, କୁର୍ତ୍ତି ନୁ ନେଇକରି, ଆପଣ ଥାନ ନେଇକରି, ସବୁ ଜିନିଷ ଗୁଟେ ଦୁକାନେ ଆଭେଲେବଲ ଅଛେ। ଆପଣ ବିହାଘରିଆ A two Z ଗୁଟେ ଦୁକାନ ହିଁ ଆପଣମାନେ ପାଇଯିବେ, ଆପଣଙ୍କୁ ଆଉ କାହିଁ ଯିବାର ନାଇଁ ପଡ଼େ। ଆଉ ଇ ଭିତରୁ ବି ଯେନ୍ ଯେନ୍ ଆମର ଭିଡିଓରେ ଦେଖାଲା, ଯଦି ପସନ୍ଦ ଲାଗୁଛେ ଆପଣ ସ୍କ୍ରିନଶଟ କରୁନ୍, ଉପରେ ଯେନ୍ ନମ୍ବର ଅଛେ ହେଟା ହ୍ୱାଟ୍ସଆପ୍ ନମ୍ବର ହେ, ଏନକେ ଫଟୋ ପଠଉନ୍, ଆପଣଙ୍କୁ ପୁରା ଫଟୋଟା ଦିଆହେବା। ଯଦି ଆପଣଙ୍କୁ ପସନ୍ଦ ଲାଗଲା, ଅନଲାଇନ ପେମେଣ୍ଟ କରିକରି ଆପଣମାନେ ବୁକିଂ କରବେ। ଆର୍ ଯେନ୍ ମାନେ ବି ବୁକିଂ କରବେ, ଟିକେ ଜଲଦି ଜଲଦି ବୁକିଂ କରବେ, ତାକରନୁ ଭିଡିଓ ଛାଡୁଛନ୍ ମାତ୍ର କି ପହଲା ହିଁ ଷ୍ଟକ୍ ସରି ଯାସି। ଆଉ ଯଦି ବି ଆପଣମାନେ ଅନଲାଇନ ନାଇଁ ମଗାନ୍, ତାକର ଦୁକାନକେ ଆସିକି ନେବାର୍ ଲାଗି ଚାହୁଁଛନ୍, ତାକର ଦୁକାନର ଆଡ୍ରେସ ହେଲା ସମ୍ବଲପୁର, ଯେନ୍ଟା କି ଅଛେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ପାଖେ। ଦେଖୁନ୍, ଟ୍ରେନ ମାନେ ପୁରା ଯାଉଛେ ନ, ରେଲୱେ ଷ୍ଟେସନ ପୁରା ଦିଶୁଛେ ଏଇ ଜାଗାନୁ। ଆଉ ଆପଣମାନେ ରେଲୱେ ଷ୍ଟେସନ ସେ ବାଟୁ ଯଦି ଆସବେ ଚାଲତେଲ ଚାଲତେଲ ବେଲେ ଏଟା ଦେଖୁନ୍, ଆପଣଙ୍କର ରାଇଟ୍ ସାଇଡରେ ଦୁକାନଟା ପଡ଼ବା, ଯେନ୍ଟା କି ଅଛେ ଚେରୁଆପଡ଼ା। ଆର୍ ସେ ଜାଗାନୁ ଦେଖବେ ଆପଣ ଓଭରବ୍ରିଜଟେ ଯେନ୍ ପଡ଼ସି, ସେ ଓଭରବ୍ରିଜର ଜଷ୍ଟ ଲାଗି ଅଛେ। ଆର୍ ଟିକେ ଆଗକେ ଯିବେ ବେଲେ ଚେରୁଆପଡ଼ା ରାସ୍ତା ଅଛେ। ଆଉ ଏଟା GM college road ବେଲେ ସମସ୍ତେ ଜାନସନ୍, ଆପଣମାନେ ପଚରେ କରି ବି ଆସି ପାରବେ କି ଯଦି ଡାଉଟ୍ ରହେଲା, ତାଙ୍କର ନମ୍ବର ଯେନ୍ ଅଛେ, ହ୍ୱାଟ୍ସଆପ୍ ନମ୍ବରକେ ପଚରାବେ, ଆପଣଙ୍କୁ ଲୋକେସନ ବି ପଠେଇ ଦିଆହେବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।